ଜୟ ଜଗନ୍ନାଥ, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ମୁଇଁ ଭଲ୍ ଅଛେଁ। ଆପଣମାନେ ବି ସମସ୍ତେ ଭଲରେ ଥିବେ ବୋଲି ମୋର୍ ଆଶା, ବିଶ୍ୱାସ। ଯେନ୍ମାନେ ମୋର୍ ଚ୍ୟାନେଲ୍‌କେ ନୂଆ, ସେମାନଙ୍କୁ ସ୍ୱାଗତ। ଯେନ୍ମାନେ ବି ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ ନୁହେଁ କରନ୍, ପ୍ଲିଜ୍ ସବସ୍କ୍ରାଇବ୍ କରିନେବେ। ଆଜିକା ବନାମା ଓମ୍ଫେଡ୍ କ୍ଷୀର ସରନୁ ଘିଅ। ଇଟା ମୁଇଁ ନେଇଛେଁ 2 ସପ୍ତାହର କ୍ଷୀରର୍ ସର, ଓମ୍ଫେଡ୍ କ୍ଷୀରର୍ ସର। ଦେଖୁନ୍, ଆର୍ ଏଟା ଗ୍ରାଇଣ୍ଡର୍ ଜାର୍‌ରେ ଦେଇକରି ମୁଇଁ ଏଟାକେ ବାଟି ନଉଛେଁ, ଗ୍ରାଇଣ୍ଡିଙ୍ଗ କରି ନଉଛେଁ। ଗ୍ରାଇଣ୍ଡିଙ୍ଗ କରି ସାଇଲି ବେଲେ ଏତକର ଗୁଟେ ପାଣି, ବଡ଼୍ ଜାଗା ଗୁଟେ ନେଇକରି ସେ ପାଣିରେ ଧୁଇ ନେମା, ସେ କ୍ଷୀର ସର ଯେନ୍ ବାଟି ଥିଲାଟାକେ। ଭଲସେ ସେ ପାଣିରେ ପକେଇ କରି ଧୁଇ ନେମା। ଧୁଇ ସାଇଲା ପରେ ଗୁଟେ ଜାଗାରେ ବାହାର୍ କରି ନେମା। ଦେଖୁନ୍, ଇଟା ମୁଇଁ ଭଲସେ ଧୁଇ ନଉଛେଁ ଆର୍ ବାହାର୍ କରି ନଉଛେଁ। ସବୁକେ କାଢ଼ି କରି ଦେଖୁନ୍, ଏନ୍ତା କରି ସବୁ କାଢ଼ି ନେବେ। ସବୁ କାଢ଼ି ସାଇଲେ ବେଲେ ଏତକର ଇଟା ଯାଇକରି ଗ୍ୟାସ୍ ଗରମ୍ ଅନ୍ କରି କରି ଇଟାକେ ଗରମ୍ କରି ନେମା, ଫୁଟେଇ ନେମା। ଦେଖୁନ୍, ଇଟା ମୁଇଁ ଭଲସେ ଇଟା ଫୁଟେଇ ନଉଛେଁ। ଦେଖୁନ୍, ଘିଅ ଟିକେ ଟିକେ ଦିଶି ଆଏଲାନ। ଛାଡ଼ି କରି ନାଇଁ ଯିବେ, ଏନ୍ତା ଧୀରେ ଧୀରେ କରି ଚଲଉଥିବେ, ନାଇଁ ତ ପୁଡ଼ିଯିବା ସବୁ ଘିଅ। ଦେଖୁନ୍, ଆମର୍ ଅଧା ହେଇ ଆସ୍ଲାନ, ଦେଖୁନ୍। ଏତକର ଗ୍ୟାସ୍ ବନ୍ଦ କରିଦେମା। ଏଟା କାଢ଼ି ନେମା। ଟିକେ ଛାନି ନେମା ଇଟା, ତାର୍ ନାଇଁ ତ ଦେଖୁନ୍, ଆମର୍ ଘିଅ କେତେଟେ ହେଇଗଲା ଦେଖୁନ୍। ଆପଣମାନେ ବି ଥରେ ଟ୍ରାଏ କରବେ ଏନ୍ତା ଘିଅ ବନାବା। ଭିଡ଼ିଓ ଭଲ୍ ଲାଗଲା ବେଲେ କମେଣ୍ଟ କରବେ, ସେୟାର କରବେ, ସବସ୍କ୍ରାଇବ୍ କରବେ। ଭିଡ଼ିଓଟାକେ ମୁଇଁ ଇନ ଏଣ୍ଡ କରୁଛେଁ।